ନମସ୍କାର, ଜୟ ହିନ୍ଦ ଫ୍ରେଣ୍ଡ ମାନେ, ଆପଣ ମାନକେ ଆର୍ ଗୁଟେ ନୂଆ ବ୍ଲଗରେ ସ୍ୱାଗତ କରୁଛେଁ। ତ ମୋର୍ ମାମୁର୍ ପିଲା ଲାଞ୍ଜିଗାଁ, ସେ ଆସିଛେ ଆମ ଗାଁକେ ବୁଲି। ତ ଆମେ କାଲିର୍ ମଜା ମସ୍ତି କନୁ, ତାପରେ ଇଟା ଆଜି ସକାଲ ପହେଲାକେ ନଦୀ ଆଡ଼େ ନି ଯାଇକରି ବନ୍ଧ ଆଡ଼େ ଟିକେ ଯମୁ। ଆସି ସାରଲାକେ, ଆମ ଗାଁ ନେ ତ ବନ୍ଧ ନାଇଁ ନା ଟୋଟାଲି, ଯେ ଦୁସରା ଗାଁକେ ଯିବାକେ ପଡ଼ଲା, 3 କିଲୋମିଟରର। ଯାଇଥିନୁ ଆରୁ ଇଟା ଆସ୍ନୁ। ଆସ୍ଲା ବେଲେ ଗୁଟେ ଆପଣ ମାନକେ ଏନ୍ତା ମଜାଦାର ଜିନିଷ୍ ଦେଖଉଛେଁ, ଯେନ୍ଟା କି ଆପଣ ମାନେ କଳ୍ପନା ବି ନାଇଁ କରିପାରିଥିବେ। ଦେଖୁନ୍, ଇଟା ହେଲା ମୋର୍ ମାମୁର୍ ପିଲା। ଏ, ହାଏ କର୍। ହାଏ କଲା, ଦେଖଲ। ଆରୁ ଇଟା ହେଲା ରାସ୍ତା, ନୂଆ କରି ବନିଛେ ଇ ରାସ୍ତାଟା। ହେଲେ ବି କେତେ 15-20 ଦିନ ଖଣ୍ଡେ ହେଇଥିବା। ଆରୁ ଇଟା ହେଲା ପକ୍କା ହୁରୁମ୍ ରାସ୍ତା। ହୁରୁମ୍ ରାସ୍ତା କିରେ? ନାଇଁ, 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 ପିଚୁ ରାସ୍ତା। ତ ଇ ରାସ୍ତାନେ ଗୁଟେ ଜିନିଷ୍ ଆପଣମାନେ ଅନୁମାନ କରବେ, କେନ୍ତା ଲୋକ୍ ଠିକା ଆନିକରି, କେନ୍ତା ଲୋକ୍ ବିକା ବନେଇ କରି ବନେଇଛେ ଯେ, ଗୁଟେ ଗଛ୍ ଆଁଖ୍ରି ବାକେ ବଉଁଶ୍ ଗଛ୍କେ କିଛି ଜିନିଷ୍ ନାଇଁ ଟେକେ, ଯେନ୍ ଉପରକେ ବଢ଼ବା କାଜେ। ସେଟାକେ ତମେ ମାନେ ଗୁଟେ ପାତି ଦେଇଥିଲେ ବି ଚିରି କରି ଭାଗି ଯିବା। ହେଲେ ଗୁଟେ ସାଧା ଦୁବ ଘାସ, ଇଟା ସାଧା ଦୁବ ଘାସ, ଇ ଜିନିଷଟା ନିକେ, ମାନେ, ଇଟାର ଏତ୍କି ପାୱାର ନାଇଁ ନା, ଯଦି ଇଟା ଗୋଡ଼ ମାରିଦେଲା ବେଲେ ସେ ମରିଯିବା ନା। ମାତର। ଭାଇ ମାନେ, ଯେନ୍ ପିଚୁ ରାସ୍ତା ବନେଇଛନ୍, ସେଟାକେ ଚିରି କରି ବାହାରି ଯାଇଛେ। ମାନେ, ଇଟା ଆମେ ଘାସର ପାୱାର କହେମା କି, ଇ ଘାସର ପାୱାର କହେମା କି ଇଟାର ନାକାମିୟାବି କହେମା, ଇଟା କହ ତ। ଇଟାର ନେ ବସକତ ନାଇଁ ନା କେ, ଇ ହୁରୁମ୍ ନେ। ଡାବର। ସାଲେ ମାନେ ଏନ୍ତା ଦିଆ ବନେଇଛନ୍ ରାସ୍ତା ଯେ ନିକେ, ଇଟାକେ ଚିରି କରି ବାହାରି ହଉଛେ। ଗୁଟେ ସାଧାରଣ ଗଛ୍, ଇଡ଼କିଟା ପତଲା ଗଛ୍। ଭାଇ, ତମର ମତ କାଣା ଟିକେ ଜଣେଇ ଦିଅ ତ। ମୋର୍ ଭାଇ କୁନ୍ଦାଟା, କିଛି ନି କହିପାରେ। ଏତ୍କି ସୁନ୍ଦର ଦିଶଛି ନା କି, ମାନେ, ତୁମେ ଏ ଏ ଛଡ଼ା ଆର୍ କିଛି ନି ବାହାରେ। ଲାଇକ୍ ସବସ୍କ୍ରାଇବ୍ କର ବୋଲଛେ, ଘାସକେ ମକେ ନି ସେ। ଦେଖ, ଇଟା ରାସ୍ତା ବନାବାର, ଇଟା ହେଲା ଠିକାଦାର ମାନଙ୍କର କାମ। ପିଚୁ ରାସ୍ତା ଯେନ୍ ବନେଇଛେ ଯେ, ଇଟାକେ ଚିରି କରି ବାହାରି ଅଛେ, ଇଟା ଗୁଟେ କେନ୍ତା କଥା ଆପଣ ମାନେ ଦେଖୁଛନ୍? ହେଁ? ଦେଖୁଛନ୍ ତ? ତମର MLA କେ ଟ୍ୟାଗ୍ କରିଦେ। ଆମର MLA କେ ଟ୍ୟାଗ୍ କରିଦେମି କେଁ? ମୁଇଁ ନାଇଁ ଜାନେ ବେକାର ନା MLA ଯେ। ଦେଖ ନା ଆଜ୍ଞା, ବୋଲେ ଏନ୍ତା ଦିଆ, କେନ୍ତା ଦିଆ ଇମାନେ ରାସ୍ତା ବନଉଛନ୍ ଯେ ଗୁଟେ ସାଧାରଣ ଇଡ଼କିଟା ଦୁବ ଘାସ କେନ୍ତା ଦିଆ ଚିରି ଫାଡ଼ି କରି ବାହାରି ଯାଉଛେ ଇ ହୁରୁମ୍ ରାସ୍ତାକେ। ଦେଖା ହେବା ଆର୍ ଗୁଟେ ନୂଆ ବ୍ଲଗରେ, ଲାଇକ୍ ସବସ୍କ୍ରାଇବ୍ କରିଦେବେ। ବାଏ।